ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆର୍ ଆଜି ଦେଖୁନ୍ ବର୍ଷା କେନ୍ତା ହଉଛେ ଯେ ସକାଲୁ ସକାଲୁ। ଆଜ୍ ହେଇଗଲାନ ଗୁରୁବାର, ତାରିଖ ହେଇଗଲାନ 29 ତାରିଖ, ଟାଇମ୍ ହେଇଗଲାନ 8 ବାଜିଗଲାନ, 8 ବାଜିକରି 5 ମିନିଟ୍। ଆର୍ ପୁରା ଆଜ୍ ତ ବର୍ଷା ଛାଡ଼ବାର୍ ନାଁ ନାଇଁନ। ଆମକୁ ଫିର୍ ଡାକିଛନ୍ ବ୍ଲକ୍‌କେ, କାଣା ଗୁଟେ କରବାର୍ ଅଛେ 13ଟା GPର CRP ମାନକୁ। ଆମର୍ ପୁଇନ୍ତଲା ବ୍ଲକ୍ ହଉଛେ ଆକ୍ଚୁଆଲି 25ଟା GP କିନି, 25ଟା GPରୁ କାଲି ସରିଛନ୍ ଅଧା, ଆଜି ଥିଲା ଆମର୍ଟା। ବାକି କାଁ କର୍ମା, ବର୍ଷାର୍ ଲାଗି କେନ୍ତା କ୍ୟାନସେଲ୍ କରବେ କି କେନ୍ତା ଯେ କିଏ ଜାନେ। ଆମେ ତ ଅଟୋ ଉଟା ବି ଠିକ୍ କରି ସାଇଲୁନ। ଆରୁ ମୋର୍ ମା ଫିର୍ ହେଟା ବୋଲଛେ, ଆଜି ଛୁଟି କି ପଢ଼ା ଯେ ପଚରା ବୋଲଛେ ଆଜ୍ଞା। ଇଟା ତାକର୍ ଲେଖା ପଢ଼ା କରୁଛନ୍ ଟିଫିନ୍ ପତର୍ ଖାଇକରି। ମୁଇଁ ହେଟା ଦାଏଲ୍ ବସେଇ ଦେଇଛେଁ, ଭାତ୍ ହେଲା ସେଆଡ଼େ, ଦାଏଲ୍ ବସେଇ ଦେଇଛେଁ। ନାନୀ ମାନେ ଫିର୍ ବଲାଙ୍ଗୀର ଯିମୁ ବୋଲୁଥିଲେ କିନି। ଆରୁ ଆଜି ବର୍ଷା ପାଗ୍, କ୍ୟାନସେଲ୍ ହେବା ବେଲେ ତ ହେବା, ନି ହେଲେ କାଇଁ କିଛି ନି ମିଲେ, ଟିଫିନ୍ ଟିକେ ବନାମି ଆର୍ ନେମି ବୋଲଛେଁ। ମୁଇଁ କାଣା ଟିଫିନ୍ ବନାବାର୍ ଲାଗି ରେଡ଼ି କରୁଛେଁ ଯେ ଦେଖେଇ ଦଉଛେଁ। ଏଇଟା ସେ ମୁଗ୍ ଆର୍ ଚଉଲ୍ ଯେନ୍ ବୁତରାଲାଟା ଥିଲା, ଏଇଟାକେ ବାଟି ଦେଇଥିସି ଆର୍ ଗାଧି ଗୁଧା ସାରସି। ଆରୁ ହେଟା ଯେ ପିଠା ଟିକେ କରମି ଆର୍ ନେଇଥିମି, ଯଦି ମିଟିଂକେ ଯିମୁ ବଏଲେ ବୋଲୁନ୍ ତ, ହେନେ ତ ବର୍ଷା ପାଗ୍ ଥି ଥୋଡ଼ି ନା କାଣା ଖାଇବାକେ ମିଲବା। ଆର୍ ନଡ଼ିଆ ଟିକେ ଦେଇକରି ବାଟସି ଆର୍ ସେ ଦମକଡ଼ୁ ପିଠାଟେ କରି କରି ନେଇଥିମି, ଯଦି ବି ଯିମୁ ବଏଲେ, ନି ହେଲେ ତ ଘରେ ଖାଇମୁ। ଆକ୍ଚୁଆଲି ମୁଇଁ ସେ ଚିତଉ ପିଠା କରବାର୍ ଲାଗି ରଖିଥିନି ଅରୁଆ ଚଉଲ୍‌କେ ଦେଇକରି। ଆଜି ଏନ୍ତା କରି କରସି ଆର୍ ଫିର୍ କର୍ମା ଚିତଉ ପିଠା ଦିନଟେ, ଏତ୍କି ନ ଦେମି ଏଇଟା। କିଛି ନି ମିଲଲେ ଆର୍ କେନ୍ତା କର୍ମା, ଧରିଥିମା। ଆର୍ ମତେ ଏବେ ବାହାରଟା ଟିକେ ଖାଇବାକେ ନି ଭଲ୍ ଲାଗ୍ବାର୍ ନ। ଶ୍ରାବଣରୁ ଆର୍ ମୁଇଁ ନି ଖାଇବାର୍ ନ ବାହାରେ କିନି, ହେଥିର୍ ଲାଗି। ରେଡ଼ି ହେଇଗଲା ମୁଗ୍ ନଡ଼ିଆ ବଟା। ଆରୁ ଗାଧି ଗୁଧା ସାରସି, ଏଇଟା ଟିକେ ଜମି କରି ରହୁ ଅଧା ଘଣ୍ଟା ଖଣ୍ଡେ, ଗାଧି ଗୁଧା ସାରସି ଆର୍ ଫିର୍ କରମି। ଆର୍ ନେମା ଟିଫିନ୍ ବ୍ଲକ୍‌କେ, ଆମର୍ ମିଟିଂକେ ନେମା ଟିଫିନ୍ ଆଜି କଡ଼େଇ ପିଠା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆରୁ ହେଟା ତ ମୋର୍ ଗଧା ପଧା ସରଲା। ଆରୁ ମଖାମୁଖି ମୁଇଁ ନି କରବାର୍ ତେଲ୍ କରିଦେସି, ପୂଜା ପାଠ କରମି, ତାପରେ ହେଟା ପିଠା ଟିକେ କରମି ବୋଲଛେ, ମୁଗ୍ ଚଉଲ୍ ଆଉ ନଡ଼ିଆର ପିଠା, କଡ଼େଇ ପିଠା ଯେନ୍। ଜାଣାକେ ବି କଲେ ହେସି କଡ଼େଇ ପିଠା, ଖାଲି ଚାଉଲ୍‌କେ ବି ହେସି, ସବୁ ଜିନିଷ୍, ବିରି ଚଉଲ୍‌ରଟା ବି ବଢ଼ିଆ। ବିରି ଚଉଲ୍‌ରଟା ତ ଫାଷ୍ଟ ମୁଇଁ କରିକିରି ଖାଏଲାଟା। ଆର୍ ଆଜି ଇଟା ମୁଗ୍ ଚଉଲ୍ ଥିଲା ଫ୍ରିଜ୍ ନେ ବେଲେ ହେଟାକେ ଟିକେ କରିଦେମି, ଟିଫିନ୍ ହିସାବେ ଧରିଥିମି। ଆରୁ ମତେ ତ ଏବେ ସେ ଶ୍ରାବଣ ସରଲା ଦିନୁ ବାହାରର୍ ଖାଦ୍ୟକେ ଟିକେ ଭଲ୍ ନି ଲାଗ୍ବାର୍ ଖାଇବାର୍ ଲାଗି। ହେତ୍କି କରବି ବେଲେ ଶ୍ରାବଣ ମାସଟା ସାରା ପୁରା ସେ ଉଇଲ୍ ଲେସୁନ୍ ନି ଖାଉଥାଇ, ମାନୁଥିଲୁ ବାହାରର୍ ଖାଦ୍ୟ ଖାଇବାର୍ ଲାଗି କିନି। ବେଲେ ହେଟା ମୁଇଁ ଥିଲା ବେଲେ ବନାସି ଆର୍ ଧରିଥିମି, ଯିଏ ଯେନ୍ତା ଖାଇବେ ବେଲେ ଖାଇବେ, ନି ହେଲେ ତ ମୁଇଁ ଖାଏମି। ଅଧା ଲୋକ୍ ପସନ୍ଦ ନି କରନ୍ ଏନ୍ତା ଘର୍ ତିଆରି ଜିନିଷ୍ ମାନକୁ, ଅଧା ଲୋକ୍ ପସନ୍ଦ କରସନ୍ କିନି। ଆମର୍ ଦିଦି ମାନେ ଯିଏ ଯେନ୍ତା ଖାଇବେ ବେଲେ ଖାଏମୁ ଭାଗ ବଣ୍ଟା କରି। ଆର୍ ବର୍ଷା ପାଗରେ କେନ୍‌କେ ଫିର୍ ଯିବ ଖାଇ? ବର୍ଷା ଫିର୍ ଛାଡ଼ିଛେ ଏଛେନ୍, ବର୍ଷା ହଉଥିତା ନ ବେଲେ ଆମର୍ ମିଟିଂ କ୍ୟାନସେଲ୍ ହେବା ବୋଲି ଜାନ୍ତ। ଆର୍ ନାନୀ ମାନେ ଫିର୍ ଆଜି ବଲାଙ୍ଗୀର ଯିବାର ଥିଲା, ବର୍ଷାର୍ ଲାଗି ନି ଯାଇନ ସେମାନେ। କିଏ କିଏ ହେନ୍ତା ସାଙ୍ଗ ହେଇକରି ଯିମୁ ବୋଲୁଥିଲେ, ବାବୁ ବି ଯିମି ବୋଲୁଥିଲା। ହେଟା ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା। ଚାଲୁନ୍, ନିନି ଫିର୍ ଗାଧଲାନ, ଟାଇମ୍ 9 ବାଜି ଆସ୍ଲାନ। ନାନୀ ଫିର୍ ହେଟା ହେଆଡ଼େ ମୁଇଁ ହେଟା ଦାଏଲ୍ ପରଝିବ ନ ବଏଲି ଆର୍ ଝୁନଗା ଭାଜବ ବୋଲି ଆର୍ ପଲେଇଛେ। ଠିକ୍ ଅଛେ, ପୂଜା ପାଠ ଟିକେ କରିଦଉଁ, ମଖାମୁଖି ଟିକେ କରିକରି ଆର୍ ଆପଣମାନଙ୍କର ସାଙ୍ଗେ ଫିର୍ ଭେଟ୍ ପଡୁଛେଁ। ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୁଇଁ ହେଇଗଲି ରେଡ଼ି, ଯେଉଁ ପୂଜା କର୍ମା ଜଲ୍ଦି, ଟାଇମ୍ ନିନ। ଆମର୍ CRP ଦିଦି ମାନଙ୍କର ମେସେଜ୍, ଆମର୍ GPର ମହିମୁଣ୍ଡାର ତ ନି କହନ କରୁଛନ୍, କେତେବେଲକେ ଯିମା, କାଣା କର୍ମା। ମୁଇଁ ହେଟା ରିକ୍ୱେଷ୍ଟ କରିଛେଁ ସବକୁ, ଟିଫିନ୍ ଟିକେ ଟିକେ ଯାହା ଭାବି ଧରିଥିବ ବୋଲି ଆର୍ ପାଏନ୍ ବୋତଲ୍, ବର୍ଷା ପାଗରେ କେନିକେ ଖାଇଯିବ କାଣା ବୋଲିକିରି ହେଟା। ଆରୁ ଯାହା ବି ହଉ, ଭୁଜା, ଚୁଡ଼ା, ବିସ୍କୁଟ୍ ଯାହା ବି ଘରେ ଅଛେ ଟିକେ ଧରିଥିବ, ଟିଫିନ୍ ଖାଏମା ହେନେ ବୋଲଛେ। ଆକ୍ଚୁଆଲି ଆମକୁ 2-3 ବାଜି ଯାଉଛେ ପରେ କିନି ହେନେ ବ୍ଲକ୍ ନେ ବେଲେ ହେଥିର୍ ଲାଗି। ଆର୍ ମୁଇଁ ତ ହେଟା ପିଠା ବନାମି ଆର୍ ଧରମି ଯାଏସି। ଆଗେ ପିଠା ଟିକେ ବନେଇ ଦେସି ଗୁଟେ, ଆରୁ ଯେ ତାପରେ ହେଟା ପୂଜା କରମି। ଇଆଡ଼େ ପିଠା ହଉଥିବା, ସିଆଡ଼େ ପୂଜା କରମି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆପଣମାନଙ୍କର ସପୋର୍ଟ, ଭଲ ପାଇବାର୍ ଲାଗି ତ ଆଜି ଏତ୍କି ଦୂର ତକ୍ ଆସ୍ଲିନ ମୁଇଁ। ଆରୁ କାଣା କରମି, ଗ୍ୟାସ୍ ଜଲଉଛେଁ, କଡ଼େଇ ବସଉଛେଁ, କେନ୍ତା କରି ପିଠା ବନଉଛେଁ କାଣା ଯେ ଆପଣମାନଙ୍କୁ ବି ଦେଖେଇଦେମି। ଚିନି ଚୁନା ସବୁ ଦେଇ ଦେଇଛେ। ଦେଖ, ମୋର୍ କଢ଼େଇ ଗଲା ଗରମ, ଆରୁ ଇହାଚିନି ଦେମା। ଥାଲିଟା ବି ଦେମା ସିମ୍ କରି କରି। ପୁରା ଲୋ ଫ୍ଲେମ୍। ମୁଇଁ ପୂଜା କରୁ କରୁ କି ଯେନ୍ତା ହେବା। କଦଲୀ କୁଦଲା ବି ଅଛି ଯେ କାଣା କେ ନେବ ବା? କଦଲୀ ତ ମତେ ଟିକେ କଫ ହେସି। ଏଇଟା ଥାଉ, ଏତ୍କି ଆଉ ଗୁଟେ କରିଦେମି, ଘରେ ନିନି ମାନେ ଖାଏବେ। ଆମର୍ ଫିର୍ ଇଟା, ମୁଇଁ ତ ଇଟା ଟିଫିନ୍ ରେଡ଼ି କରୁଥିଲି ନ, ପିଠା ଯେନ୍ ନେବାର୍ ଲାଗି, ଆର୍ ଆମର୍ ମିଟିଂ ବି କ୍ୟାନସେଲ୍ ହେଲା ବୋଇଲେ ଭଲ୍ ହେଲା ବୁଆ, ଏତେ ବର୍ଷା ଥି କିଏ କହେଲା ବୋଲଥିନୁ। ଆରୁ ଦେଖୁନ୍, ମୋର୍ ପିଠା ବି ହେଇକରି ଏତେ ମସ୍ତ ହେଇଛେ, ନି କହନ। ଆସ୍ଲା ନିନି ଖାଏବା ଟିଫିନ୍ ନା ଗା ପିଠା ଇଟା। ପିଲେ, ମୁଇଁ ନଡ଼ିଆ ପିଠା ଏଟା ଟିଫିନ୍ ନେବାର୍ ଲାଗି କରୁଥିଲି ବୋ। ଆରୁ ଆମର୍ ସିଆରପି ଦିଦି ଜଣେ, ମୁଇଁ ତ ମେସେଜ୍ କି ନି ଦେଖିଥିଲି, ପୂଜା ପାଠରେ ଲାଗିଥିଲି, ଗାଧଲି ଆନ୍ ବେଲେ ସେ ଫୋନ୍ କଲେ। ଆରୁ ବାହାରିଲନ କେଁ ବେଲେ ନି ବାହାରିବାର୍ ତାଏଲ୍ ବୋ ବୋଲଛେ, ନାଇଁ ମିଟିଂ କ୍ୟାନସେଲ୍ ହେଲା ବୋଇଲେ। ମେସେଜ୍ ଦେଖୁଛେଁ ହଏ, ଆମର୍ ବିଏଲସି ସାର୍ ଆଜ୍ଞା ସେ ମେସେଜ୍ ଦେଇଛନ୍। ଆର୍ ଆମର୍ ଦିଦିମାନଙ୍କୁ ମୁଇଁ କହୁଛେଁ, ଦେଖ ରେ ପିଲେ, ଏଇଟା ମୁଇଁ ନଡ଼ିଆ ପିଠା କରିଥିଲି, ଆମେ ଜିପିଏଲ୍ ବୋଲେ, ସରି, ବ୍ଲକ୍ ମିଟିଂକେ ଗଲେ ଖାଏମା ସମସ୍ତେ ଟିକେ ଟିକେ ବୋଲିକରି। ଭଲ୍ ହେଲା ବୁଆ, ଏତେ ବର୍ଷା ଥି। ଫିର୍ ଇଟା ନୂଆଖାଇ ପାଖେ ଯେବେ ହେଲେ ଦିନ୍ଟେ ପକାବେ ନ, ଏଇଟା ଜଣା ପଡୁଛେ। ପୁରା କହଁର୍ ତ ନି କହନ, ନଡ଼ିଆ ଦିଆ ହେଇଛେ, ଯେନ୍ତା ମସ୍ତ ଲାଗୁଛେ ଯେ। କଡ଼େଇ ନଡ଼ିଆ, ଆଜି ଇଟା ସ୍ପେଶାଲ୍ ଥିଲା, ମୁଗ୍ ଚଉଲ୍ ନଡ଼ିଆ ପିଠା, କଡ଼େଇରେ ନଡ଼ିଆ ପିଠା, ମୁଗ୍ ଚଉଲ୍ ନଡ଼ିଆର କଡ଼େଇ ପିଠା ତାର୍ ମାନେ। ଇଟା ହାତେ ବି ନି ଲାଗ୍ବାର୍ ନ, ବେଲେ ହେଇଗଲାନ, ବୋଲେ ଗ୍ୟାସ୍ ବି ବନ୍ଦ କରିଦଉଁ। ଆଉ ଗୁଟେ ଇଟା ଅଛେ କରବାର୍ ଲାଗି, ଥାଉ ପଛେ କର୍ମା। ଚକେଲ୍ କରିଦେମା ନିନି ନି ହେଲେ। ଆର୍ ବର୍ଷା ତ ନି କହନ ପୁରା ଇଟା। ଟିଫିନ୍ ଥି ଭାତ୍ ଭରି ଦେମି ର, ଶାଢ଼ୀ ଟିକେ ପାଲଟି ଦେସି। ଇ ଶାଢ଼ୀ ପିନ୍ଧିମି ନ କେଁ ନାଇଁ ବୋ, ଏଟା ପୂଜା କଲା ବେଲେ ପିନ୍ଧସି ଥାଉ। ଏଟା ବଲାଙ୍ଗୀର ସେ ପରମାର ଦୁକାନୁ ଯେନ୍ ଭାଇଜି ତା ବେଲକି। ବହୁତ ବଢ଼ିଆ ଦିଶସି, ନିନି ଏଟା କହୁଛେ, ବହୁତ ବଢ଼ିଆ ଦିଶସି, ଶାଢ଼ୀ ପିନ୍ଧଥାନ ବୋଲଛେ ଯେ, ପୂଜା ପୂଜି କଲା ବେଲେ ପିନ୍ଧସି ଆର୍ କାଣା କେ। ହେଟା ବି ପିନ୍ଧଲେ ହେବା ଯେ, ନାଇଁ ପିନ୍ଧେବ ହେଟା। ପିଠାକେ କାଟସି, ପିସି ଖାଇବାର ଅଛି। ଆରୁ ଯେ କାଣା ଗା ଇଟା, କାଣା ବୋଲୁଥିନି, ହଁ, ଏତ୍କି ବେଲୁ ଆର୍ ଭାତ୍ ଖାଇବାକେ ଭଲ୍ ଲାଗ୍ବା କେଁ ବୁଆ? ହେଥିର୍ଲାଗି ପିଠା ପିସି ଖାଉଁ, ଆରୁ ବାକିଟା ଦେଇଦଉଁ, ହେଟା ଖାଇବେ ଯିଏ ଯେନ୍ତା ଖାଇବେ ବୋଇଲେ। ହଁ, ଏଇଟା ସବକର୍ ଲାଗି କାଟୁଛେଁ, ପିସ୍ ପିସ୍ କରି ଆର୍ ପଠଉଛେଁ, ଖାଇବ ଯିଏ ଯେନ୍ତା ପିସି ପିସି। ବି ରେଡ଼ି ହେଇଗଲାନ ତାର୍ ଭାତ୍ ତୁନ୍ ଧରି କରି। ପିଠା ଏଇଟା ଖାଏମା, ଆଜ୍ଞା ପିସି ଖାଇବେ। ପିଠା କେନ୍ତା ଲାଗୁଛି ଟିକେ ଦେଖୁଁ। ମୁଇଁ କହନ ଯେନ୍ ଟେଷ୍ଟ ଇଏ। ଆର୍ ଉଷୁମ ଉଷୁମ ଫିର୍ ଖାଇବ ବେଲେ ତ ଆର୍ ଟେଷ୍ଟ ତାର୍ ଦୁଇ ଗୁଣା ବଢ଼ି ଯାଏସି। ମୋର୍ ମା। ଓହୋ। ଚାଲ, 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 ଚାଲ। ହେଲା, ହେଲା, ଚାଲ, ଆରେ ପୁରା ଛାଡ଼ଲା ଯେ। ଧର। ଉଠବୁ କେଁ ରେ କରିଆ? କେନ୍ତା? ଯା, ଯା, ଜଲ୍ଦି। ଭଲେ ଥା, ଭଲେ ଥା। ଟାଟା। ଦାଏଲ୍ ଆର୍ ଝୁନଗା ଭଜା। ଆଜ୍ଞା ଫିର୍ ଏଟା କାଣା ଟିକେ କର ବୋଲଛନ୍ ବେଲେ ହେଣ୍ଡୁଆ ଟିକେ ଭାଜ ବୋଲଛନ୍ ବେଲେ ଭାଜି ଦଉଛେଁ। ଲେସୁନ୍ ହିଟେଇ ଦେଇଛେଁ ମୁଠେ, ଏଟା ଭାଜବାର୍ ଲାଗି, କାଣା କି ହେଣ୍ଡୁଆ ଭାଜବାର୍ ଲାଗି ଗୁଟେ ପୋଡ଼ି ଯାଉଛି। କଞ୍ଚା ମିର୍ଚା ତୁଲି ଆନଲେ, ଫିର୍ ଯାଇଥିଲ ଆନଲ, ଆର୍ ଆମର୍ ବାରିଆଡ଼ରଟା କେନ୍ତା ଫ୍ରେଶ୍ ଦିଶୁଛେ। ଏଇଟା ହଉଛେ ହେଣ୍ଡୁଆ ଭଜା। ଏଟା ତ ସେ ସାଧା ତ କଞ୍ଚା ମିର୍ଚା ହେଣ୍ଡୁଆ ଟିକେ ଭାଜି ଦେଲେ ବି ଖାଏସନ୍ ଯେ, ମୁଇଁ ଏଇଟା ଲେସୁନ୍ ଟିକେ ଦେସି, ବର୍ଷା ପାଗରେ ଭଲ୍ ଲାଗ୍ବା ବେଲେ, ଭଲ୍ ଲାଗ୍ସି ଲେସୁନ୍ ଭଜା ବି। ଏଇଟା ମା ତ ଦେଇଥିଲା, ଗଲା ବର୍ଷର ହେଣ୍ଡୁଆ ରଖିଥିଲା, କେନ୍ତା ମସ୍ତ ହେଇଛେ ଦେଖୁନ୍ ପୁରା। ଆର୍ ଆମର୍ ହେଆଡ଼ର ହେଣ୍ଡୁଆ ହେକା ଏନ୍ତା, ଇନର୍ଟା ସେ କୁଣା ଏନ୍ତା ହେଇଥିସି। ଏଇଥରର୍ଟା ପରେ ଦାଦା ହେଟା କହୁଥିଲେ ଗିଧେକେ କେତେ ଗା 50 ଟଙ୍କା ବୋଲି କହୁଥିଲେ। ଏଇଟା ତ ଆନିଥିଲି, ତାରପରେ ଏଇଟା ଫିର୍ ଦଶହରା ଛୁଟିରେ ଗଲେ ତ ଫିର୍ ବାପା ଆନିଥିସନ୍ କି ଆମର୍ ହେଆଡ଼େ ଫିର୍ ଆନସନ୍ କି ନି, ଆମର୍ ହେଆଡ଼ର ହେଣ୍ଡୁଆ ଟିକେ ଅଲଗା ଭଲିଆ ଲାଗ୍ସି ତ। ଇଆଡ଼େ ବି ଆନସନ୍ ହେଆଡ଼ର ହେଣ୍ଡୁଆ ବାଲି ମାନେ ଯେ, ହେନ୍ତା ହେଣ୍ଡୁଆ ଆନଲେ ଯେ ଭଲ୍ ଲାଗ୍ସି, ନି ହେଲେ ସେ କୁଣା ଏନ୍ତା ପୁରା ଧଲା ଦିଶଥିସି। ଏଇଟା ଯେ ଫାଡ଼ି ଦେଲେ ପୁରା ମଗମଗି ଯାଉଛି ହେଣ୍ଡୁଆ। ମା ତ ହେନ୍ତା ବି ରଖିଦେଇଥିସି, କହେବାକେ ନି ପଡ଼େ ତାହାକେ। ଆର୍ ଦାଦା କହୁଥିଲେ 50 ଟଙ୍କା ଗିଧେକେ ବୋଲିକରି। ଆରୁ ଇଏ କାଣା ଗା, ଏଇଟା ଗଲା ବର୍ଷର ହେଣ୍ଡୁଆ ପଛେ ଆର୍ ଜଣା ନି ପଡ଼ବାର୍, ଗଲା ବର୍ଷର ଏନ୍ତା। ନୁନ୍ ଟିକେ ଦେଇଦେମା ଆର୍ ଲାଲ୍ ହେଇକରି ଭାଜିଦେଲେ ହେଇଗଲା। କେଣ୍ଡୁଆର କହଁରରେ ତ ପୁରା ପାଗଲ ହେଇଯିବ, ଏରିଆ ପୁରା ଚମକି ଯିବା। ଆର୍ ଚମକି ଗଲାନ ବି ନି କହନ, ଯାହା କହଁରି ଗଲାନ ଯେ। ହେଇଗଲା ଏଇଟା ଆଜ୍ଞା, ମୁଇଁ ଏଇଟା ଖାଇ ବସିଛୁ। ତାଙ୍କର ବି ଡ୍ୟୁଟି ଅଛି, ସେ ବି ଯିବେ। ଆଜି ପୁରା ସେତିକି ଲୋକ ଯିଏ ମାନେ ବହୁତ ସବୁ ବର୍ଷା ପାଗ ଟିକେ ସୁସ୍ତା, 5-10 ମିନିଟ୍ ଲେଟ୍ ହେଲେ ବି ଚଲବା। ବୋଇଲେ ଦୁଇ ଦୁଇ ଜଣିଆ ଜଣେ ଜଣେ ଆଇଛନ୍ ବୋଇଲେ ସେଟା ଛାଡ଼ ବୋଲଛନ୍। ଠିକ୍ ଅଛି, ଆସୁନ୍ ଖାଏମା, କାଣା କାଣା ହେଇଛି। ଛଡ଼ା ଯିବ, ଯାଉଛି ସବୁ। ଇଆଡ଼େ ଦାଏଲ୍ ହେଇଯାଇଛେ ବୋଇଲେ ଭଜା ନି ଆନି, ଇନେ ରଖଲି ଏଇଟା। ଶୁଣବେ, ଦେଖିବେ ବି। ଥିଲା ମୋର୍ ଲେଖା ପଢ଼ା ଟିକେ, ଝୁମରା ଲାଗିଗଲାନ ଟିକେ ଉଣ୍ଡିମା ଯାଉଁ। ଖରା ଟିକେ କଲା ଭଳିଆ ଦିଶୁଛେ ସ୍କାଇଲାଇଟ୍ ଆଡ଼ୁ। ଏଟା ତ ଚାଲିଛେ ମୋର୍ ଲେଖା ପଢ଼ା ଟିକେ, ଆରୁ ବେଲା ଟିକେ ଅଭ୍ୟାସ ହେଇଯାଇଛେ ଟିକେ ହେଲେ ବି ଉଣ୍ଡିବା, ବେଲେ ଆଁଖ୍ ଟିକେ ଝୁବ୍ ଝୁବ୍ ଲାଗୁଛେ, ଆଁଖ୍ ପୁରା ଲଟକା ଲଟକା ଲାଗିଗଲାନ। ହାଡ଼ା ଖରା କଲା ଏନ୍ତା ସ୍କାଇଲାଇଟ୍ ବାଟୁ ଦିଶୁଛେ ବି ଟିକେ, ଯାଉଁ ଟିକେ, ଆଗେ ଟିକେ ଉଣ୍ଡିମା ବା। ନି ହେଲେ ନି ହୋ ଭଳିଆ ଲାଗ୍ସି ଘାଏ ଘାଏ। ଏଛେନ୍ ହେନ୍ତା କାମ୍ ବାହାରକେ କାଣା ଯିବ ଆର୍ କରବ ବେଲେ ହେସି, ଇନେ ବସିକରି ଯେନ୍ ଲେଖା ଲୁଖି କରା ହଉଛେ କିନି, ହେଥିର୍ ଲାଗି ଝୁମରା ଲାଗୁଛେ। ଏଟା ବାବୁ ଗାଧୁଛେ, ଖାଇବାର୍ ନି ତାଇ, ତାହାକେ ଭାତ୍ ତୁନ୍ ସବୁ ରେଡ଼ି କରିଦେଇଛେ। କାଣା କରବ ମୋର୍ ପୁଅର୍ କଥା ନି କହେଲେ। ଗାଧ୍ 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 ବୋଲି ଥାକୁନି ନ ତାହାକେ। ଉଣ୍ଡିଥିଲି ଟିକେ ଉଠଲି, ଆମର୍ ନିନି ଫିର୍ ଏଟା ସ୍କୁଲ୍ ନୁ ଆସିଗଲାନ, ଏଟା ପଚରଉଥିଲି ମୁଇଁ ତାହାକେ, ମୋଟା ପିଠା କରିଦେମି କି ଚକେଲ୍ କରିଦେମି ବୋଲଛେ, ସେ ମୋଟା ପିଠା କରିଦେ ବୋଲଛେ। ସେ ପିଠଉ ଟିକେ ଅଛେ କିନି କରିଦେସି, ଖାଇବି। କଢ଼େଇକେ ଟିକେ ଧୁଇ ଦେସି, ହେଣ୍ଡୁଆ ଭିଜଥିଲି। ଏଟା ରେଡ଼ି ହେଇଗଲାନ। ଓହୋ, ସିଆଡ଼େ ପେଣ୍ଟ ନି ପାଇବାର୍ ଯେ ରଡ଼ି। ପୁରା ଯେନ୍ ତରକାରୀ ରାନ୍ଧବାର୍ ଲାଗି ରଖିଥିଲି, ଯେ ନି କହନ, ସେ ପୁକ୍ ଗୁଟେ ଗୁଟେ ଲାଗିଥିଲେ ନ, ଶୁଖେଇ ଦେସି ବଇନି, ଉପରେ ଶୁଖେଇଦେନି, ଇନେ ରଖିଦେଲି ଯେ ପୁରା କାଣା ଚାଁଟି ହେଇଛନ୍, ଭାଜି କରି ଖେଇ ଦେବାର୍ଟା ଏକା କିଏ ନି ପାରେ। ଫିର୍ ସେ ଚନାକେ ଭାଜି ଦଉଛେଁ, ଫୁଟବା କି କେନ୍ତା କି, ପୁରା ତ ବେସକେଇ ଯାଇଥିଲା ନ, ହେଥିର୍ ଲାଗି। ଏନେ ସେନେ କେତେ ରଖୁଥିବ, ଭାଜି ଦେଲେ ଖେଇଦେବେ, କିଏ କହେଲା ଏତେ କଚ୍ କଚ୍ ବା, ମତେ ତ ବିଛୁ ଲାଗିଗଲାନ। ଆଏଲା କି ନି ଆଏଲା, ସ୍କୁଲରୁ ଆଏଲା କି ନି ପାଏଲା ତ, ଯେନ୍ ପେଣ୍ଟ ନି ପାଏଲୁ ସେ ପେଣ୍ଟ ସାର୍ଟ ନି ପିନ୍ଧବ, ଯେନ୍ଟା ପାଏବ ସେଟା ପିନ୍ଧବ। ଯେନ୍ଥୁର୍ ପେଣ୍ଟ ନି ପାଏଲେ ସେ ପେଣ୍ଟ ନି ପିନ୍ଧବ। ଏତେ ରୋଡ଼ା ବୁବା କିଏ କହେଲା ବୁଆବୁ? ଖାଇବୁ ବୋଲେ ଖାଇବୁ ତ, ଉଷୁମ ଉଷୁମ ତ। ବୁଢ଼ା ପିସେ ନେଲାନ, ଖାଇଗଲାନ। ଭଲ୍ ଲାଗୁଛେ ରେ? ଭଲ୍ ଲାଗୁଛେ କେଁ? ଏଇଟା ଫିର୍ କେତେବେଲେ ଲାଗ୍ବା ଯିବା? ଫୁଟବା କେଁ ବୋଲଛେ। ଫ୍ରେଣ୍ଡସ୍, ମୋର୍ ଚନା କେନ୍ତା ଫୁଟୁଛେ, ଫୁଟ୍ ଫୁଟ୍ ଫୁଟ୍। ଆରୁ ଆଜି ତ ନିନି ଆସୁ ଆସୁ ସେ ମହାଭାରତଟେ ହେଇଗଲାନ ହେଟା। ସେ ତାର୍ ଗୁଟେ ସାର୍ଟର ପେଣ୍ଟ କେନେ ରହିଯାଇଛେ, ନି ପାଏଲା ନୁରି କରି ଯେ, ଯେନ୍ ହେନ୍ତା ହି ଗଦା ହେଇଛେ ପେଣ୍ଟ ସାର୍ଟ, ଯେନ୍ଟା ଗୁଟେ ହେଲେ ପିନ୍ଧଲେ ନି ହେନ୍ତା, ବୁଆ ଗୋ ମା। ସେ ପେଣ୍ଟ ଏଖା ନୁଲେ ଯେ, ସେ ପେଣ୍ଟ ଏଖା ପିନ୍ଧଲେ ଯେ, ହେନ୍ତା କଥା, କାଣା କରବ? ଏଟା ଫିର୍ ଦୁଇ ଭାଇ ବହେନ୍ ଟିକେ ବସିଛନ୍ ଭର୍ତ୍ତି କରି ଟିକେ। ଏଟା ଭର୍ତ୍ତି ବୋଇଲେ କାଣା, ଫୋନ୍ ଟିକେ ଦେଖିଲେ ଭର୍ତ୍ତି ଲା, କାଣା କହେବ କଥା। ଉପରକେ ଟିକେ 5G ପଉଛେ ଆର୍ ଫିର୍ ବି ନେଟ୍ ଟିକେ ସ୍ଲୋ ଚଲୁଛେ। ଭିଡ଼ିଓଟେ ଅପଲୋଡ଼ କରବାର୍ ଲାଗି ଏତ୍କି ବେଲୁ କରବ ଯେ ରାତିରେ ଏଟା 7 ବାଜି ଯାଉଛେ, କାଣା କର୍ମା ହେଲେ। ରନ୍ଧା ବଢ଼ା ଏଟା, ଭାତ୍ ଦାଏଲ୍ ହେଇଗଲାନ, ଏଟା ବସେଇଛେଁ କାଣା ଏଟା ଜହ୍ନି ଭଜା ଟିକେ ସରଲେ ସରଲା। ଏନେ ଟିକେ ମୋବାଇଲ୍ ଲାଇଟ୍ ଟିକେ ଭଲ୍ ନି ହୁଏ, ଏଥିର୍ ଲାଗି। ଆରୁ ମାଏଟ୍ ଘର୍ ଏନ୍ତା କିନି, ଆମର୍ ଜୁହ୍ନା ଘର୍ ରନ୍ଧା ଘର୍ ହଉଛେ, ମାଏଟ୍ ଘର୍ ଏନ୍ତା ଅଛେ ତ, ହେଥିର୍ ଲାଗି। ଭଜା ବି ହେଇ ଆସ୍ଲାନ। ଜହ୍ନି ଭଜାରେ କେତେ ପାଏନ୍ ବାହାରିସି ଏକା। ଇଟା ସେ ଚିକନ୍ ଜହ୍ନି, ବହୁତ୍ ଟେଷ୍ଟ ଲାଗ୍ସି। ଇଟା ଫିର୍ ମୋର୍ କରଡି ଟିକେ ଭଜା ଚାଲିଛେ ତେଲ୍ ଥି, ତେଲ୍ ଥି। ମତେ ତ ବହୁତ୍ ଭଲ୍ ଲାଗ୍ସି ଏନ୍ତା କରଡି ଭଜା। ସୁର୍ଷୋ ଟିକେ ପକେଇଦେବ, କଞ୍ଚା ମିର୍ଚା ଟିକେ ପକେଇଦେବ, ଆରୁ ବେଲେ ସୁର୍ଷୋ ନି ପକେଇନ ମୁଇଁ। ଏନ୍ତା କରି କରଡି ଭାଜି କରି ଖାଇ ଦେଖବ, ପୁରା ବଢ଼ିଆ ଲାଗ୍ସି। ହଲ୍ଦି ନୁନ୍ ଟିକେ ଲଗେଇ ଦଉଁ। କରଡି ଭଜା, ଆମର୍ ହିଆଡ଼ର୍ କରଡି ଗୁଟେ ଅଲଗା ଥିସି। ଇଟା ତ କେନ୍ଟା ଦମକୁଡ଼ ମୁଟା, କେନ୍ଟା ପତଲା, କେନ୍ଟା କାଣା ହେଇଯାଇଛେ ବେଲେ ଟାଇମ୍ ନାଇଁ, ଫିର୍ ବି ହେଇଯାଇଛେ, ବଢ଼ିଆ ହେଇଛେ। ଗ୍ୟାସ୍ରେ ଭେଜିଥିଲେ ସିମ୍ କରିକି ଆର୍ ବଢ଼ିଆ ହେଇଥିତା, ଆର୍ ବହୁତ୍ ଭଲ୍ ଲାଗ୍ସି। ଭାଜଲେ ଠିକ୍ ଅଛେ, ଖାଉନୁ। ଗୋବାର ସରଲା, ଖାନା ପିନା ବି ସରଲା, ହେଟା ତ ହେଇଥିଲା। ଆରୁ ବାହାରେ ବର୍ଷା ଭୁରି ଭୁରି ଗୁଟି ଗୁଟି ହଉଛେ। ଆଉ ଏଇଟା ମୁଇଁ ବହୁତ ଦିନର ବେଡସିଟ୍, ଏଇଟା ବାବୁ ହେଲା ମୁଇଁ ଆଇଲି। ଆରୁ ମୋର୍ ଫେଭରାଇଟ୍ ବେଡସିଟ୍ ଇଟା ମୁଇଁ ଦେଖଉଛେ ଆପଣମାନଙ୍କୁ ସବକୁ। ବେଡସିଟ୍ ବେଲେ ଯେନ୍ ପଛରା ନି ବୋଲସନ୍ କେଁ, ଉଡ଼ବାରଟା। ଆରୁ ଝାଲ୍ ଟାଇମ୍ ବି ଉଢ଼ନି ଉଢ଼ି କରି ଶୁଇଲେ ଗୁଟେ ଗୁଟେ ଯେନ୍ତା ଭଲ୍ ନି ଲାଗେ, ହେନ୍ତା। ଆରୁ ଇଟା କାଣା ଗା, ଇଟା ବାବୁ ହେଲା ଆରୁ କେତେ ହେନ୍ତା ମୁଇଁ ଆଇଲି, ଆର୍ ମୁଇଁ 2006ରେ ଆଇଲି, ବେଲେ 2007 ସାଲ୍ରେ ଇଟା କିଣିଥିଲି ମୁଇଁ। ବେଲେ ଇଟା ଯୁଡ଼ି କରି ଥିଲା ଯେ ଦୁଇ ଘରେ ହେଇକରି ଗୁଟେ ଭାଇ ଜଣେ ହେବେ ଆର୍ ଆମେ କରି, ଆମେ ବେଲେ ମୁଇଁ ତାର୍ ମାନେ ମୋର୍ ପସନ୍ଦ ଇଟା କିଣିଥିଲି। ସେତ୍କି ଦିନୁ ଇ ବେଡସିଟ୍ ସବୁବେଲେ ବ୍ୟବହାର ହେସି, ଆଠ କାଲି 12 ମାସି। ନି ଉଡ଼ିଲେ ବି ପଲଙ୍ଗ ଉପରେ ପଡ଼ିଥିସି, ଗଦି ଉପରେ ପଡ଼ିଥିସି। ସୋଲାପୁରୀ ଯେନ୍ ବେଡସିଟ୍ ନି ବୋଲସନ୍ କେଁ, ଇଟା ଉଡ଼ବାର୍ ଲାଗି ଯେନ୍ ପଛରା ଏନ୍ତା ମୋଟାଟା। ପୁରା ବଢ଼ିଆ ହେ। କଲର୍ ବି ଛାଡ଼ି ଗଲାନ, ନି ଫାଟବାର୍ ତାର୍। ଯେତେ ଦିନ ତକ୍ ଯିବାର୍ ଅଛି ଯାଉ। ଭଲ୍ ଲାଗ୍ସି। ଗୁଟେ ଗୁଟେ ଜିନିଷ୍ ନି ଥିସି କେଁ, ଶାଢ଼ୀ ହଉ କି କଥଲି ମାନେ ବି ହଉ, ବେଡସିଟ୍ ମାନେ ହଉ, ହେନ୍ତା ଗୁଟେ ଗୁଟେ ଜିନିଷ୍ ପୁରା ବେଶୀ ଭଲ୍ ଲାଗ୍ସି କେଁ, ହେନ୍ତା ଭଲିଆ ଏଇଟା। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। କାମ୍ ତ ବହୁତ ଅଛେ, ଲେଖା ଲୁଖି କାମ୍ କରି ଦେଇକରି ଶୁଇବାର୍ ଅଛେ। ଆର୍ ମୋର୍ ଇ ସାଇଡ୍ ଟିକେ ପେନ୍ ହଉଛେ, କାଁ କରିଛି କିଏ ଜାନେ। ଠିକ୍ ଅଛେ, ମୁଇଁ ଲେଖା ଲୁଖି ଲାଗି ମୋର୍ ଇ କ୍ୱାର୍ଟର୍ ଏଇଟା ଶୁଇ ଦଉଛେ। ମୋର୍ ଯେନ୍ କ୍ୱାର୍ଟର୍ ଲେଖା ଲୁଖି ନି କରସି, ଟେବୁଲ୍ ପତର୍ ଅଛେ ସେନେ ନ। ଆରୁ ଯେତେବେଲେ ଚାହେଲେ ଉଠିକରି କାମ୍ ଟିକେ କରିପାରମା ବୋଲିକିରି। ଆମର୍ କାମ୍ ତ ଯେତେ ଯେ ନି କହନ ପୁରା ସଂସାର ଭିତରେ। ଠିକ୍ ଅଛେ ନ, ଗଭର୍ନମେଣ୍ଟ ଦରମା ଟିକେ ଦଉଛେ ଆର୍ ମାହାଲିଆ ଦେବା ହେଲେ କେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ରହୁଛୁଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରିଥିମା ବେଲେ କାଲ୍କେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଖାଉଛେ ଭୁଜା ଚାହା ସେଉ, ଆଜ୍ଞା ଖାଉଛନ୍ ସୁଜି ଉପମା। ସୁଜି ଉପମା ନି ଖାଏ ବଏଲା ତାର୍ ମାନେ କିନି ଜାନବାରୀ। ମୁଇଁ ବି ଇଟା ଖାଉଛେଁ ଭୁଜା ମୁଠେ, ଏଇଟା ଦାଇଲ୍ ନଉଛେଁ ଲଗାମି, ଭାତ୍ ହେଇ ଆସ୍ଲାନ। ଆଜ୍ଞା ଖାଉଛନ୍ ସୁଜି ଉପମା, ନିନି ଖାଉଛେ ଭୁଜା ଚାହା ସେଉ, ତାର୍ ମାନେ ସେ ସୁଜି ଉପମା ନି ଖାଏ ବଏଲା। ମୁଇଁ ଫିର୍ ଇଟା ଖାଉଛେଁ ଦେଶୀ ଭୁଜା ମୁଠେ, ଆର୍ ଏଟା ଦାଇଲ୍ ନଉଛେଁ ଲଗାମି, ଭାତ୍ ହେଇ ଆସ୍ଲାନ।